ହାଏ ଫ୍ରେଣ୍ଡସ୍, ମୁଇଁ ପବିତ୍ର ଆଉ ଇ ପବିତ୍ର କ୍ରିଏସନ୍ ଚ୍ୟାନେଲ୍କେ ଆପଣଙ୍କୁ ଫିର୍ ଥରେ ସ୍ୱାଗତ। ତ ଆଜି ଆପଣଙ୍କର ଲାଗି ନୂଆ ଟେକ୍ନୋଲୋଜି ଭିଡ଼ିଓଟେ ଅନା ହେଇଛି, ଯେନ୍ଟାକି ଦେଖିଲେ କିଛି ଜାନିପାରବେ ଆଉ କିଛି ନଲେଜ୍ ବି ମିଲବା। ତ ଆପଣ ଭିଡ଼ିଓକେ ବିନା ସ୍କିପ୍ କରିକିରି ଆପଣ ମୂଲୁ ଶେଷ ତକ୍ ଦେଖୁନ୍ ଯେ ଆପଣ ଜାନିପାରବେ। ତ ଆଜିର ଟେକ୍ନୋଲୋଜି ଭିଡ଼ିଓ ହଉଛେ ଯେ ଆପଣ କେନ୍ତା କରି ଜଣକର୍ ନାଁରେ କେତେ ଜମି ଅଛେ, ସେ ବ୍ୟକ୍ତି ଜଣକ ତମକୁ ସତ୍ କହୁଛେ ନା ମିଛ୍ କହୁଛେ, ତାର୍ ଜମି କେତେ ଅଛେ କେନ୍ତା ଜାନମା, ତାର୍ ପ୍ଲଟ୍ରେ କେନ୍ତା ବାହାର କର୍ମା, ଆଉ ତାର୍ କେତେ ଏକର୍ ଜମି ଅଛେ ଆମେ କେନ୍ତା କରି ଜାନମା। ତ ଆମେ ଜାନବାର୍କେ କହେଲେ ପହେଲା କ୍ରୋମ୍ ବ୍ରାଉଜର୍କେ ଯିବାର୍ ପଡ଼ବା, ଆଉ କ୍ରୋମ୍ ବ୍ରାଉଜର୍ରେ ସର୍ଚ୍ଚ କରବାର୍ ପଡ଼ବା ଭୁଲେଖ ଓଡ଼ିଶା। ତ ମୁଇଁ ଏବେ ଭୁଲେଖ ଓଡ଼ିଶା ଟାଇପ୍ କରିଛେଁ। ଦେଖୁନ୍, ଭୁଲେଖ ଓଡ଼ିଶା ଟାଇପ୍ କଲା ପରେ ଦେଖୁନ୍, ପହେଲା ଅପସନ୍ରେ ଅଛେ ଭୁଲେଖ। ତ ଆପଣ ସେଇ ଭୁଲେଖରେ ହିଁ କ୍ଲିକ୍ କରବେ। ମୁଇଁ ଏବେ ଭୁଲେଖରେ କ୍ଲିକ୍ କରୁଛେଁ। କ୍ଲିକ୍ କଲା ମାତ୍ରେ ଆପଣଙ୍କୁ ନେକ୍ସଟ ପେଜ୍କେ ନେଇଯିବା। ଦେଖୁନ୍, ଇ ପେଜ୍କେ ଆପଣ ଆସିଯିବେ। ତ ଇନ ଲିଖା ଅଛି ଦେଖୁନ୍ ଡିଷ୍ଟ୍ରିକ୍ଟ। ତ ଆପଣ ଡିଷ୍ଟ୍ରିକ୍ଟରେ କ୍ଲିକ୍ କରବେ ଆଣ୍ଡ ଇନ ନିଜର ଡିଷ୍ଟ୍ରିକ୍ଟ ଦେବେ। ତ ମୋର୍ ଡିଷ୍ଟ୍ରିକ୍ଟ ହଉଛେ ବରଗଡ଼ ଡିଷ୍ଟ୍ରିକ୍ଟ। ତ ଆପଣଙ୍କ ଯେନ୍ ଡିଷ୍ଟ୍ରିକ୍ଟ ହେଇଥିବା ସେ ଡିଷ୍ଟ୍ରିକ୍ଟ ଦେବେ। ଆଉ ଡିଷ୍ଟ୍ରିକ୍ଟ ଦେଲା ପରେ ଦେଖୁନ୍, ତଲେ ଲିଖା ଅଛି ତହସିଲ। ତ ତହସିଲ ଲିଖା ଅଛି, ଆପଣ ନିଜର ତହସିଲ ଦେବେ। ଏବେ ମୁଇଁ ମୋର୍ ଦଉଛେଁ, ମୋର୍ ତହସିଲ। ତହସିଲ ଦେଲା ପରେ ଦେଖୁନ୍ ଆଜ୍ଞା ମାନେ, ଭିଲେଜ୍ ଲିଖା ଅଛି। ତ ଭିଲେଜ୍ରେ ଆପଣଙ୍କର ଭିଲେଜ୍ ଦେବେ ଯେ କେନ୍ ଜମି କେନ୍ ନାଁରେ ଅଛେ, ମାନେ ଆପଣଙ୍କର ସେ ଜମିଟା କେତେ ଏକର ଅଛେ, କାଣା ଅଛେ, ସେ ଯେନ୍ ଖାତିଆନ ନମ୍ବରଟା, ଖାତିଆନର ଗାଁଟା ଯେନ୍ ଅଛେ, ସେ ଜାଗାରେ ଆପଣ କ୍ଲିକ୍ କରବେ। ମାନେ ମୋର୍ ଜମିନ ଅଛେ, ଆମର୍ ଗାଁରେ ଅଛେ, ତ ମୁଇଁ ଆମର୍ ଗାଁର ଦଉଛେଁ। ତ ଦେଖୁନ୍, RI circle ବି ପରେ ଆସ୍ବା। RI circle ଆସ୍ଲା ପରେ ଦେଖୁନ୍ ଖାତିଆନ ନମ୍ବର। ତ ଆପଣଙ୍କର ଖାତା ନମ୍ବର କେତେ ଏ ଯେ ଆମେ କହେମା। ଆମେ ଯଦି ଦେଇଦେଲା ବେଲେ ମୋର୍ ବାହାରି ଆସ୍ବା, କେତେ ଆମର୍ ଜମି ଅଛି। ସପୋଜ୍ ମୁଇଁ ଦଉଛେଁ 11। ତ 11 ଦେଲା ପରେ ଦେଖୁନ୍, ଫ୍ରଣ୍ଟ ପେଜ୍କେ କ୍ଲିକ୍ କରବେ। ଫ୍ରଣ୍ଟ ପେଜ୍କେ କ୍ଲିକ୍ କଲା ପରେ ଦେଖୁନ୍, ଆପଣଙ୍କୁ ପହଞ୍ଚି ଆନବା। ଦେଖୁନ୍ ଆଜ୍ଞା ମାନେ, ଦେଖୁନ୍, ଉପାସୁ ସାହୁ ଲେଖା ଅଛି, ପିତା ବନମାଲୀ ସାହୁ, ଜାତିରେ ତେଲି, ସେ ନିଜ ଗାଁ। ମାନେ ଖାତା ନମ୍ବର 11 ହେଲା, ଆଉ କାର୍ ନା, ତାର୍ ବାପାର୍ ନା କେନା, ତାର୍ ନା କେନା, ସବୁ ବାହାରିଗଲା। ତ ଆମେ ତାର୍ ବ୍ୟାକ୍ ପେଜ୍ ଦେଖମା, ତ କେତେ ଜମି ଅଛେ କାଣା ଯେ, ତ ଆଉ ଥରେ ଦେବାର୍ ପଡ଼ବା ଏଟାକେ। ଦେଖୁନ୍, ପଲେଇ ଆସ୍ଲା। ତ ଆମର୍ ଚକ୍ ନମ୍ବର ହଉଛେ 8, ଚକଭୁକ୍ତ ଥିବା ପ୍ଲଟ୍ ହଉଛେ 9, ଆଉ ଆମର୍ ଜମିନ୍ ଅଛେ ଏକରେ 2 ଡିସମିଲ୍, ଯେନ୍ ଲାଷ୍ଟ ହଉଛେ ଦେଖୁନ୍ 0.28, ମାନେ ଏ ବ୍ୟକ୍ତି ଜଣକର ତାର ଜମି ଅଛେ 28 ଡିସମିଲ୍ ଖାଲି। ତ ଆପଣ ଫେର୍ ପଲେଇଯିବେ ଖାତିଆନ ପେଜ୍କେ। ଆପଣମାନେ ଦେଖୁନ୍, ଲେଖା ହେଇଛେ ଟ୍ୟାଲେଣ୍ଟ। ତ ଟ୍ୟାଲେଣ୍ଟରେ କ୍ଲିକ୍ କରି ଦେଖୁନ୍, ଆପଣଙ୍କର ନାଁ ମାନେ ବାହାରି ଯିବା। ତ ପହଲା ଟାଇଟଲ୍ ଆସ୍ବା, ଆଉ ଟାଇଟଲ୍ ପରେ ନିଜର ନାଁ ଆସ୍ବା। ଦେଖୁନ୍, ଏନ୍ତା ଇନ୍ଦୁମତୀ ଥପା ଅଛି, ତ ଥପା ଇନ୍ଦୁମତୀ ନ ଲେଖା ହେଇଛେ। ତ ଆପଣମାନେ ବି ଆମର୍ ନାଁ କ୍ଲିକ୍ରେ ଆପଣମାନେ ବି ଦେଖିପାରବେ। ତ ଯଦି ଆପଣଙ୍କୁ ଭିଡ଼ିଓ ଯଦି ଭଲ୍ ଲାଗଲା, ଲାଇକ୍ କରବେ, ସବସ୍କ୍ରାଇବ୍ କରବେ ଆଣ୍ଡ କମେଣ୍ଟ କରବେ। ତ ଆପଣମାନେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍ ଯେ ନୂଆ ନୂଆ ଟେକ୍ନିକାଲ୍ ଭିଡ଼ିଓ ଆପଣ ଦେଖିଦେଲେ ଯିବେ।